କରୁଣିକା ଖଣ୍ଡ କହ ଗୋ କିଶୋରୀ। ଆହାରେ, କିଏ ସେ ଡାକୁଛ ବାବୁ ଗୋ, ମନ ମଧୁରୀ ଗୋ, ମନ ମଧୁରୀ। ମାଇ ଗୋ, କାମ ତ ଡାକୁଛି ମୁକୁନ୍ଦ ବିହାରୀ। ରାଧେ ମନ ମୁକୁନ୍ଦ ବିହାରୀ। କୁଞ୍ଜ ବିହାରୀ ବାବୁ ଗୋ, ଶିଶୁ କସାରୀ, ଶିଶୁ କସାରୀ। ନା, ନା, ରାଧେ ମନ କଳା ଭ୍ରମର, ମାଇ ମନ କଳା ଭ୍ରମର। ଆଗୋ ତ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ପୁରେ। ଆଗୋ ମନ ଭ୍ରମର। ଆରେ ଭ୍ରମର ହେ ରେ ବାବୁ ଗୋ। ଜପି ଯା ବାବୁ ଗୋ ପଦ୍ମ ବନର, ଜପି ଯା ପଦ୍ମ ବନର। ଓ ମୋ ନାମ ଘନଶ୍ୟାମ ସ୍ୱାମୀ। ଆଗୋ ମୋ ନାମ ମଦନ ମୋହନ, ମୋ ନାମ ଘନଶ୍ୟାମ। ଆଗୋ ଢୁଲିଆ ପିଲା। କଲି ମା। ଇଟା କିଏ ଆସିକରି ମତେ ମାଇଗୋ, ମାଇଗୋ ବୋଲିକରି ଡାକୁଛନ୍ ପିଲା? ଏ ମା, ସେଟା ପରେ ତମର ବଞ୍ଝା ଆଇଛନ୍। ବଞ୍ଝା କେନ୍ତା ବଲସ ସଖା? ଭଞ୍ଜା ବୋଲ, ଭଞ୍ଜା। କାଁ ବୋଇଲେ? ତମର ଭଞ୍ଜା ପରେ ଗୋ। जान भी पहचान। ହଁ। और बिन बुलाए मेहमान। ମୁଇଁ ଫୋନ ଫୋନା କରିଥିବ ହେବା ବୋଲୁଥିଲି। ପିଲାକେ ଟିକେ ପରିଚୟ ମାଗିଦେ। ହଁ, ପରିଚୟ ମାଗ, ପରିଚୟ ମାଗ। ହୋ ଭ୍ରମର ଫୁଲ ଆଜି ମାଗେ ପରିଚୟ। ମତେ। ପୁଅମାନେ ହଉଛନ୍ ଭ୍ରମର ସଙ୍ଗେ ସଙ୍ଗେ, ଆଉ ଝିଅମାନେ ହଉଛନ୍ ଫୁଲ ସଙ୍ଗେ ସଙ୍ଗେ। ହୋ ଭ୍ରମର ଫୁଲ ଆଜି ମାଗେ ପରିଚୟ। ଭ୍ରମର ଫୁଲ ଆଜି ମାଗେ ପରିଚୟ। କି ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। କି ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। କିଏ ତୁମେ ବୋଲି ପଚାରିଲେ ଲାଗେ ଡର। କିଏ ତୁମେ ବୋଲି ପଚାରିଲେ ଲାଗେ ଡର। ନିଶା ରାତ୍ରରେ ମତେ ଲାଗୁଅଛି ଡର। ନିଶା ରାତ୍ରରେ ମତେ ଲାଗୁଅଛି ଡର। ମୋର ଚନ୍ଦ୍ରସେନା, ଶାନ୍ତି ସତେ ଗବସର, ଏ ତ ମୁନିର ଅଛି ଲାଗୁଅଛି ଡର। ଓ ପତି ମୋର ଚନ୍ଦ୍ରସେନା, ଶାନ୍ତି ସତେ ଗବସର, ଏ ତ ମୁନିର ଅଛି ଲାଗୁଅଛି ଡର। ନାମ ମୋର ପିତା ଏହି ଗୋପପୁର ଘର। ନାମ ମୋର ପିତା ଏହି ଗୋପପୁର ଘର। ପତି ଚନ୍ଦ୍ରସେନା ଶାନ୍ତି ଗବସର। ପତି ଚନ୍ଦ୍ରସେନା ଶାନ୍ତି ଗବସର। ଆଗୋ ଢଲିଆ ପିଲା, କେନ୍ ପିଲା ଆସିଛନ୍ତି ଟିକେ? ଟିକେ ଟେରି ମାର, ଟେରି। ଟେରି ବୋଇଲେ କାଣା? ଟ୍ରେଲ ଗୋ। ବୋଇଲେ ତାଙ୍କର ନାଁ ଗା ତ ମତେ ନାଇଁ ଜଣାଲେ କି? ଏ ଗୋ ବାବୁ। ହଁ, ହଁ। ତମକେ ଦେଖଲା ଯେ କଞ୍ଜେଇ ପିଇଲା କରି ତୁମ୍ କରି ଦଉଛେ। କି ତମେ ପ୍ରକୃତି ପିଇଲା ଲୋକକେ ନିଶା ନି ହବା ନା, ନାଇଁ ପିଇଲା ଲୋକକେ କେତେ ନିଶା। ହୟ ଯୋ, ଖାଇ କରି କିଏ ମରସି, ନାଇଁ ଖାଇ କରି କିଏ ମରସି, ପିଇ କରି କିଏ ମରସି, ନାଇଁ ପିଇ କରି କିଏ ମରସି। ମାଇ ଗୋ, ମତେ ଚୋର ବୋଲି ନାଇଁ ଭାବ ଗୋ ମାଇ। କାଏଁ? ମୁଇଁ ତୁମର ଭଞ୍ଜା ହେଇଛେ ଗୋ। ହଁ, ତମର ଆଧାର କାର୍ଡ ଦେଖ। ଆଧାର କାର୍ଡ। ଶୁଣ ପରିଚୟ ଗୋ ରାଧା ମାଇ। ଆହା। ନାମ ଶ୍ରୀକୃଷ୍ଣ ମୋର ଅଟଇ। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ପିତା ବାସୁଦେବ, ମାତା ଦେବକୀ, ଗୋପପୁରରେ ବାସ। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀକୃଷ୍ଣ ମୋର ଅଟଇ। ମାଇ ଗୋ, ମୋର୍ ନାଁ ହେଲା ଶ୍ରୀକୃଷ୍ଣ, ମୋର୍ ମା ନାଁ ହେଲା ଦେବକୀ, ମୋର୍ ବାପା ନାଁ ହେଲା ବସୁଦେବ। ଆଉ ମୋର୍ ଘର୍ ହେଲା ଗୋପପୁର। କୃଷ୍ଣଚନ୍ଦ୍ର ପରେ ଆମ ଘରକେ ଆସିଛେ। ହି ମା ବେଞ୍ଜାଇ ଶିବରାଇ, ହି ବେଞ୍ଜାଇ ଶିବରାଇ, ରାତି 11 ବୟସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ବୋଇଲେ ତମ ଘରେ ନାଇଁ ଥିଲେ ଆମେ ଦେଶ ପରଦେଶ ପଛେ ପଲେଇ ଯିମୁ, ଆମ ଘର ନାଇଁ। ଘର ନାଇଁ। ଆମକେ ତମେ କାଣା କରବ? ଆଗୋ ଇଟା କେତେ ଚଳନ୍ତିରା, ଇଟା କେତେ ଚଳନ୍ତିରା, ଇ ରାତି 11 ବୟସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ଇ ମା ବେଞ୍ଜାଇ ଶିବରାଇ, ବେଞ୍ଜାଇ ଶିବରାଇ, ରାତି 11 ବୟସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ଏ ମା ଇଟା କେତେ ଚଳନ୍ତିରା, ଇଟା କେତେ ଚଳନ୍ତିରା, ରାତି 11 ବୟସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ହଁ। କୃଷ୍ଣ କାହାକେ କହେସନ୍ ଯେ ପିଲା, ଜାନିଛ କି? ଏ ମା, କୃଷ୍ଣ, ଯାହାର ମୁଡ଼େ ନେ କିରଟେ ଥିବା, ଆଚ୍ଛା, ଆଚ୍ଛା। ଶିରାର ମୁକୁଟ ଥିବା, ହଁ। ହାତେ ବଂଶୀ ଧରିଥିବା, ଦୁବଲା ଫୁବଲା ବାନ୍ଧି ହେଇଥିବା ଲୋକ ତ କୃଷ୍ଣ। ଆଜିକାଲି ଯେତେବେଲେ କୃଷ୍ଣ ଜନ୍ମାଷ୍ଟମୀ ହେଇଛେ, ହଁ। ଶିଶୁ ମନ୍ଦିରରେ ଯେ ଛୁଆମାନେ ପଢ଼ସନ୍, ସେ ଜନ୍ମାଷ୍ଟମୀରେ ମା ମାନେ ବି ହେନ୍ତା କୃଷ୍ଣ ବେଶ ଧାରଣ କରେସନ୍। ସେମାନେ କାଣା ପ୍ରକୃତ କୃଷ୍ଣ? ଏ ମା ଯେ, ଏବେ ଶିଶୁ ମନ୍ଦିର କାଣା ହେଲା କି, ମୋର୍ ପିଲାକେ ଯେ ରାଧା ବନାଲେ, ଆର୍ ମୋର୍ ଠୁକେକେ କୃଷ୍ଣ ବନାଲେ। ଯୁଗଟା ଉଲ୍ଟା ହେଲା। ପ୍ରକୃତ ତମେ ଯଦି କୃଷ୍ଣଚନ୍ଦ୍ର, ହଁ, ହଁ। କୃଷ୍ଣଙ୍କର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନାଇଁ ପାଇଲେ। ସେଇ କୃଷ୍ଣଙ୍କର ପାଦ ପଦ୍ମକେ ତପସ୍ୟା କରି କୋଟି କୋଟି ଋଷି ମୁନି ମାନେ ନାଇଁ ପାଇଲେ। ହଁ, ହଁ। ଆଜି କାଣା କୃଷ୍ଣଚନ୍ଦ୍ର ଏତେ ରାତି ଆମ ଘରକେ ଆସିଲେ? ତମର କେଡ଼େ ବଡ଼ ଭାଗ୍ୟ ଗୋ ମାଇ, କି ତମ ଘରକେ ଭଗବାନ ବିଜେ କରିଛନ୍। ଆଜି ହଉଛି ମଙ୍ଗଳ। ମଙ୍ଗଳ। ରବିବାର। ହଁ, ମଙ୍ଗଳବାର ଯଦି ହେଇଛେ, ବେଲେ ପିଲା ଇଟା ରାତ ବେଲା ଇଟା ଘର ତରା ତରା। ନାଇଁ, ମଙ୍ଗଳବାର ଦିନ ଆମ ଘରେ କିଛି ନାଇଁ ଚାଲେ। ମଙ୍ଗଳବାର ଦିନ ମଙ୍ଗଳା ପୂଜା କରସନ୍, ମଙ୍ଗଳା ପୂଜା। ଏ ଭାଇ, ମଙ୍ଗଳବାର ଦିନ କ୍ୟା ପୂଜା କରସ? ମଙ୍ଗଳା ପୂଜା। ଇ କ୍ୟା ଦେବତା ପୂଜା କରସ? ମଙ୍ଗଳା ପୂଜା କରସ। ମଙ୍ଗଳା ପୂଜା କରୁଛି। ଯଦି ପ୍ରକୃତ ସ୍ୱୟଂ ନାରାୟଣ, ତାହେଲେ ପିଲାକେ କଥାଟେ ପଚରାମା, କହି ପାରିଲେ ତ ପଚରିକି ଆସିଛେ। ବାବୁ। ହଁ, ହଁ। ତମେ ପ୍ରକୃତେ କୃଷ୍ଣଚନ୍ଦ୍ର ବେଗ ପିଲା। ହଁ। ମୋର ବହୁତ ଆମକେ କରବେ ଗୋ। କାଣା କରବେ ମତେ ଗୋ? ପ୍ରଶ୍ନ ଗୋ। ମୁଇଁ ଅପରେସନ କରବେ କା ବୋଲୁଛେ। ନାଇଁ ଗୋ, ପ୍ରଶ୍ନ କରବେ, କହିପାରବ? ପ୍ରଶ୍ନ କରବି? ହଁ, ହଁ। ପହଲା କହିଦେବ, ଯ ଘରକେ ନିଅ, ତୁଇ ଏଖନ ଟିକେ ବସା ହୋ, ଚା ପାଣି ଟିକେ ଦିଅ, ନାସ୍ତା ପାଣି। ନାଇଁ, ନାଇଁ। ମୂଲା ଖାଇସ? କହିପାରବ କି ସେ କଥା ତମେ କହ। ହଁ, ହଁ ଗୋ ମାଇ, କହିପାରମି ଗୋ। ସତେ ତ? ହଏ, ହଏ। ହି କଲା କାହ୍ନୁ, କଲା କାହ୍ନୁ, ଆଗୋ କଲା କାହ୍ନୁ, କଲା ବରନ। ମତେ କଲା ନି ବଲବ ଗୋ ମାଇ। ଇ ପୁଡ଼ା ଖୁଟୁଲିକେ ଅତରମ ଖାଇଲେ, ଇ ପୁଡ଼ା ଖୁଟୁଲିକେ ଅତରମ ଖାଇଲେ, ସେ କାହୁଁ ଯିବ ବଦଲି, ଆରେ କୁଆ କାଏଁ ହେବ କୁଇଲି। ଆରେ କାଗଜ ଫୁଲକେ ଅତର ଲଗାଲେ କି ଯେତେ ବାସ୍ନା ଦେଲେ, ସେ କାହୁଁ ହୋଇବ ମଲି। ତ ଇ ପୁଡ଼ା ଖୁଟଲି ଯଦି ସିନ୍ଦୁର, ଚନ୍ଦନ, ଅତର, ପାଉଡର ମାଖଲେ ସେ ଆଉ କାଣା ଗୋରା ହେବେ? ଏ ପୁଡ଼ା ଖୁଟଲି ନି ବଲବ, ଏ ପୁଡ଼ା ଖୁଟଲି ଜରଲେ ଉଦର ପୁରୁଛେ ନାଇଁ କେଁ ସଖା? ବୋଲେ, ବାବୁ ଯଦି ପୁଡ଼ା ଖୁଟଲି ବେଲେ ତୋର ନନୀ କାଗଜ। ଇ କଲା କାହ୍ନୁ, କଲା କାହ୍ନୁ, ଆଗୋ କଲା କାହ୍ନୁ, କଲା ବରନ। ଗୋପପୁର, ଗୋପପୁର, ଗୋପପୁର ଉଦିଆ କାହ୍ନୁ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଯଦି କୃଷ୍ଣ ତୁମରି ନାମ, କହ ଗୋବର୍ଦ୍ଧନ ନାମ। ଯଦି କୃଷ୍ଣ ତୁମରି ନାମ, କହ ଗୋବର୍ଦ୍ଧନ ନାମ। କହିଦେଲେ, କହିଦେଲେ, କହିଦେଲେ ଦେବୀ ତୁମ୍ବାନ। କି କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଏକଲା ଜାଗୋ, ଏକଲା ନି ହୈ। ହୈ। ସପନେ ଅପନେ ଭି ସଚ କହାନୀ ହୈ। और क्या जिंदगानी है, और क्या जिंदगानी है। ହଁ, ହଁ। ସେ କୃଷ୍ଣଚନ୍ଦ୍ର ଦିନେ କାଣା ହେଇଥିଲା? ଇନ୍ଦ୍ର ଏବଂ କୃଷ୍ଣଙ୍କର ଦିନ ଦିନ ବିବାଦ ହେଲା। ସପ୍ତ ଦିନ ସପ୍ତ ରାତି ଇନ୍ଦ୍ର ଗର୍ଜି ଗର୍ଜି ବର୍ଷା କରିଥିଲେ। ଆଉ ସେ ବର୍ଷା ସମୟରେ ଗୋପପୁର ଯାଦବ ସମାଜକୁ ସମସ୍ତଙ୍କୁ ରଖିବା ପାଇଁ, ରକ୍ଷା କରିବା ପାଇଁ ସେଇ ଗୋଳକ ବିହାରୀ ବିଷ୍ଣୁ, ହଁ, ହଁ। ବ୍ରହ୍ମ କୃଷ୍ଣଚନ୍ଦ୍ର ଗିରି ଗୋବର୍ଦ୍ଧନ ପର୍ବତକୁ ଟେକିକରି ରହିଲେ। ହଁ, ହଁ। ସେ ଜାଗାରେ ମୁଇଁ ମଧ୍ୟ ରହିଲି। ମୁଇଁ ନାଇଁ ଦିନ ମତେ ଫୋନ କରିଥିଲେ ଯେ ମୋର ଅସୁବିଧା। ବାବୁ ଗୋ। ମାଇ ଗୋ। କୃଷ୍ଣଙ୍କର ପାଦ ପଦ୍ମକୁ ଯିଏକି ସୃଷ୍ଟିକର୍ତ୍ତା ବ୍ରହ୍ମା ଦିନେ ଖୋଜିଥିଲେ, ନେଇ ପାଇଲେ। ସଂହାରକର୍ତ୍ତା ମହେଶ୍ୱର ମଧ୍ୟ ନେଇ ପାଇଲେ। କୋଟି କୋଟି ଋଷି ମୁନିମାନେ ତପସ୍ୟା କରି କରି ନେଇ ପାଇଲେ। ଆଉ ସେ ପୂର୍ବ ଜନ୍ମରେ ଗିରି ଗୋବର୍ଦ୍ଧନ ପର୍ବତ କିଏ ଥିଲା ଯେ ସ୍ୱୟଂ ନାରାୟଣ ସେଇଟା ତାଙ୍କୁ ଟେକି କରି ରଖିଥିଲେ। ସେ ଗିରି ଗୋବର୍ଦ୍ଧନ ଜନ୍ମର କଥା ଟିକେ ମତେ କହିବ ବୋଇଲେ ତ ବିଶ୍ୱାସ କରବ ଯେ ସ୍ୱୟଂ ନାରାୟଣ ଆମ ଘରକେ ଆସିଛନ୍ତି ବୋଲି। କାଁ ବୋଲୁଛ ବନି? ମାଇ ଘର ବୋଲି ବୁଲି ଆଇଲୁ ଯେ ଦେଖୁଛ ସଖା। ହଁ। କାଁ ବୋଲୁଛନ୍? ମାଇ ଘର ବୋଲି ବୁଲି ଆସୁନି, କେତେ କଥା ଲଦି ଦେଇଛ। ନାଇଁ, ବୁଲି ଆବ ଦେଲେ ସେବେଲେ ବୁଲି ଆଇଲ ଯେ ଖାଲି ହାତେ ଆଇଲ। ଇ ରାତ ବେଲେ ତମର କେନ ଆଇବ? ସଖା, କେନ୍ କେନ୍ ଜାଗାରେ ଖାଲି ହାତେ ଯିବାଟା ନାଇଁ? ବୋଇଲେ କେନ୍ କେନ୍ ଜାଗାରେ ଖାଲି ହାତେ ଯିବାଟା ନାଇଁ? ସଦ୍ଗୃହଂ ଯଜ୍ଞଶାଳଂ ଚ ବିବାହ ସିନ୍ଧୁ ମର୍ଜନେ ରିକ୍ତ ହସ୍ତେ ନ ଗଚ୍ଛନ୍ତ୍ୟ ଦୈବତଃ ଗୁରୁ। ମାନେ ଗୁରୁ ଘରକେ ଗଲେ କେବେ ଖାଲି ହାତେ ନାଇଁ ଯିବ, ବିବାହ ଘରକେ ଗଲେ ଖାଲି ହାତେ ନାଇଁ ଯିବ, ଆଉ କେନ୍ ଲାଗି ଖାଲି ହାତେ ନାଇଁ ଯିବ? ଘର ପ୍ରତିଷ୍ଠା କରୁଥିଲେ ଖାଲି ହାତେ ନାଇଁ ଯିବ। ନାଇଁ ହେଲେ ଗାଁ ଗଣା ଗଲେ ଖାଲି ହାତେ ଗଲେ ଚଲସି। ଶ୍ଲୋକ ମାଧ୍ୟମରେ। ତମେ ଯଦି ଆମ ଘରକେ ଆସିଲ, ତମକୁ ଆସବାଟା ଅତିଥି ଦେବ ଭବ, ଅତିଥି ଭଗବାନ ସଙ୍ଗେ ସମାନ। କିନ୍ତୁ ଦିନ ବେଲେ ଯିଏ ଆଏସି ତାହାକେ କହସନ୍ ସୋର, ଆଉ ରାତ ବେଲେ ଯିଏ ଆଏସି ତାହାକେ କହସନ୍ ଚୋର। ତମେ ତ ରାତରେ ଆସିଛ, ନିଜର ଘରର ଲୋକ ହେଲେ ବି କବାଟ ନାଇଁ। ଯଦି ପ୍ରକୃତି କୃଷ୍ଣଚନ୍ଦ୍ର ବେଲେ ସେ ଗିରି ଗୋବର୍ଦ୍ଧନ ଜନ୍ମର କଥା ଟିକେ କହ। ତାପରେ ବିଶ୍ୱାସ କରମା ଯେ। ମାଇ ଗୋ, ଇଟା ମୁଇଁ କାଲକେ କହିଦେମି। ତ ପିଲା ଛୁଆ ଲେଖେ ହେଲେ ନା। ତମେ ବି କାନ କହୁନି। କହ, କହ। ମାଇ ଗୋ, ମୋର୍ ଧନ, ମୋର୍ ଗେହ୍ଲେଇ ରାଣୀ, ଇ କଥା କହିଲେ ଘରକେ ନେବ? ଯଦି ବିଶ୍ୱାସ ଲାଗବା। ସତେ ଗୋ? ପ୍ରଶ୍ନ ଧରି ଚାହୁଁଛି ଉତ୍ତର ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ଏହା ଅଟେ ଗୋବର୍ଦ୍ଧନ ଜନ୍ମ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ଇଟା କେଉଁ ସମୟର କଥା ସଖା? କେଉଁ ସମୟ? ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସମୁଦ୍ରକୁ ସେହି କରିଲେ ବନ୍ଧନ। ଲା, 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 ଲା। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସମୁଦ୍ରକୁ ସେହି କରିଲେ ବନ୍ଧନ। ତହିଁ ସେ ଶରତ ହନୁମାନ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ତ୍ରେତୟା ଯୁଗରେ କାଣା ହେଇଥିଲା କହିଲ? ତ୍ରେତୟାରେ ମୁଇଁ ଥିଲି ରାମଚନ୍ଦ୍ର। ଆଚ୍ଛା। ତୁମେ ଥିଲ ଗୋ ମାଇ ସୀତା। ହଁ। ଆଉ ସେମାନେ ଥିଲେ, ମୋର ମାଉସୀ ଥିଲେ ତ୍ରିଜଟା। ଆଉ ତମେ ସେ ସମୟରେ କାଣା ଥିଲ ସଖା? ଛୋଟିଆ ଜୀବଟେ ଥିଲି ଗୋ। ହଁ। ସେ ଗୁଞ୍ଚା ମୂଷା। ଛୋଟିଆ ନାଇଁ କହବ, ସେ ରାମ ସେତୁ ନିର୍ମାଣ ହେଲା ସମୟରେ ତମେ ତ ବହୁତ କାମ କଲ ନା। ସବୁ କାମ ତ ମୁଁ, ସବୁ ତ ମୁଇଁ କହିଲି। ତ ରାମଚନ୍ଦ୍ର ସୁଗ୍ରୀବ ରାଜାଙ୍କର ତାଙ୍କର ସୈନ୍ୟ ବଳ ମାନଙ୍କୁ ଧରିକରି, ଆଚ୍ଛା, ଯେତେବେଳେ ସେଇ ସମୁଦ୍ର ବାନ୍ଧୁଛନ୍, ହଁ, ସେତୁ ବନ୍ଧ। ସେତୁ ବନ୍ଧ ବାନ୍ଧୁଛନ୍, ଆଚ୍ଛା। ତ ସମସ୍ତେ କାଣା କଲେ, ପଥର ଗୋଟେ ଗୋଟେ ଆଣି ଆଣି ନଳ ନୀଳ ପାଖରେ ରଖିଲେ। କାଁ ହେଲା? ନଳ ନୀଳ ହେଲେ ବିଶ୍ୱକର୍ମାଙ୍କର ପୁଅ। ସେମାନେ ରାମ ରାମ ଲେଖିଥିଲେ, ସେଇ ପଥରଟା ଭାସୁଥିଲା ସଖା। ପଥରଟା ନାଇଁ, ନାଇଁ, ଭାସୁ ବି ଥିଲା, କିନ୍ତୁ ନଳ ନୀଳ ସେମାନେ କିଏ ଥିଲେ? ଆଉ ସେମାନେ ଏନ୍ତା କାଇଁ ଶକ୍ତି ପାଇଥିଲେ, ରାମ ରାମ ଲେଖିଥିଲେ, ପଥରଟା ପାଣିରେ ପହଞ୍ଚି? ସେମାନେ ହେଲେ ଦେବଶିଳ୍ପୀ, ବିଶ୍ୱକର୍ମାଙ୍କର ପୁଅ। ଆଚ୍ଛା। ଯେତେବେଳେ ବାଲ୍ୟକାଳରେ ଥିଲେ ସଖା, ନଳ ଏବଂ ସେମାନେ, ହଁ, ଋଷିମୁନି ମାନଙ୍କର ତପସ୍ୟା କରିଥିବା ସମୟରେ ତାଙ୍କର କମଣ୍ଡଳ, ଯଷ୍ଟି, ରୁଦ୍ରାକ୍ଷ ମାଲାକୁ କାଣା କରୁଥିଲେ? ନେଇକରି ସମୁଦ୍ରରେ ଫିଙ୍ଗି ଦଉଥିଲେ। ଛୋଟ ଛୁଆମାନେ କାଁ ବୁଝୁଥିଲେ? ହଁ, ହଁ, ଫିଙ୍ଗି ଦଉଥିଲେ। ତ ଋଷିମାନେ କ୍ରୋଧବର ହେଇଗଲେ। ଆଚ୍ଛା, ଆଚ୍ଛା। ଏଇ ଛୁଆକେ ଆମେ କିଛି ଅଭିଶାପ ବି ଦେଇପାରୁ। ଚାଲ, ଏଟାକୁ ବରଦାନଟେ ଦଉ। ଆଜି ଠାରୁ ତୁଇ ଯେକୌଣସି ଦ୍ରବ୍ୟଟା ପାଣିରେ ଫୋପାଡ଼ି ଦେବୁ, ସେଇ ଜଳରେ ଆଉ ଭାସୁଥିବ, କେବେ ବି ବୁଡ଼ିବ ନାହିଁ। ଋଷିମୁନିଙ୍କର କମଣ୍ଡଳ ମାନେ ବୁଡ଼ି ଯାଉଥିଲେ ଯେ ଆଶୀର୍ବାଦ କଲେ ଯେ ଯାହା ଫିଙ୍ଗିଲେ ବି ପାଣିରେ ଉଠିବ। ବରଦାନ ଦେଇଥିଲେ ନଳ ଆଉ ନୀଳକୁ ବୋଲିକରି ତ୍ରେତୟା ଯୁଗରେ ରାମ ରାମ ପଥର ଗୋଟେ କେବେ ଉଭଲିସି। ପଥର ନାଇଁ ବୁଡ଼ି। ନଳ ନୀଳ ସେଇ ଋଷିମାନଙ୍କର ବରଦାନ ପାଇଥିଲେ, ରାମଚନ୍ଦ୍ର ଲେଖିଥିଲେ, ପଥରଟା ଉଫୁଲୁଥିଲା। ତ ହନୁମାନ କାଣା କଲେ? ମୁଇଁ ତ ଭଗବାନଙ୍କର ପ୍ରିୟ ଭକ୍ତ, ମୁଇଁ ସାଧାରଣ ଏଠି ଛୋଟ ଛୋଟ ପଥରଟି କଲେ ତ ବହୁତ ସମୟ ହେଇଯିବା। ମୁଇଁ ଯାଏସି ବଡ଼ ପର୍ବତଟେ ଆନି ଯାଏସି, ସେତୁ ବନ୍ଧ ବାନ୍ଧବାଟା ଜଲଦି ନିର୍ମାଣ ହେବା ବୋଲି। ଆଉ କାଣା କଲେ? ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ, ପରଶ ବଳ। ଦେଖି ହନୁମାନ ଦୁଃଖ ମନ ସଜନୀ ଗୋ, ପରଶ ବଳ। ମାଇ ଗୋ, ଯେତେବେଲେ ପର୍ବତର ନାଁ ହେଲା ଖୈନିକ ପର୍ବତ। ହଁ, ଇଟା ତ୍ରେତୟା ଯୁଗ। ହଁ, ହଁ। ହନୁମାନ। ତ ସେଇ ଖୈନିକ ପର୍ବତକୁ ଯେତେବେଳେ ହନୁମାନ ସେତୁବନ୍ଧ ବାନ୍ଧବା ଲାଗି ଆଣିଗଲେ, ଆଚ୍ଛା, ଆଚ୍ଛା। 10 ହାତ ଦୂରୁ ଦେଖିଦେଲେ କି ସେତୁବନ୍ଧ ବାନ୍ଧବା ସରିଗଲା। ସେତୁବନ୍ଧ କାମଟା, ନିର୍ମାଣ କାମ ସରିଯାଇଛି। ସରିଗଲା। ଆଉ ସେ ତ ଖୈନିକ ପର୍ବତକୁ ରାମଚନ୍ଦ୍ରଙ୍କର ପାଖେ ରଖିଦେଲେ। ଆଚ୍ଛା, ଆଚ୍ଛା। ଆଉ କରପତ୍ର ଯୋଡ଼ିକରି କାଁ ବୋଲୁଛନ୍? କାଁ ବୋଇଲେ? ହେ ପ୍ରଭୁ ରାମଚନ୍ଦ୍ର, ପ୍ରଭୁ। ଏଇ ପର୍ବତଟା ତୁମର ସେତୁବନ୍ଧ ବାନ୍ଧବାର କାର୍ଯ୍ୟରେ ଆଣିଥିଲି। ଆଚ୍ଛା। ସେଇ ପର୍ବତଟା ଲାଗି ନି ପାରଲା ପ୍ରଭୁ। ହଁ। ଏଇ ପର୍ବତଟା କାଣା କରମି ବୋଇଲେ। ଆଚ୍ଛା, ତାପରେ ରାମଚନ୍ଦ୍ର ତ ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ? ହେ ହନୁମାନ, ହଁ। ଏଇ ପର୍ବତଟା ଏହି ତ୍ରେତୟା ଯୁଗରେ ସିନା କାମ ନି ଦେଲା, ଯେହେତୁ ମୋର କାର୍ଯ୍ୟରେ ଆଣିଛ, ଆଚ୍ଛା, ଆଚ୍ଛା। ଏହାକୁ ନେଇକରି ବୃନ୍ଦାବନରେ ସ୍ଥାପନ କର। ହଁ। ଦ୍ୱାପର ଯୁଗରେ ତା ନାଁ ହେଇଯିବା ଗିରି ଗୋବର୍ଦ୍ଧନ। ହଁ। ଯେତେବେଳେ ମୁଁ କୃଷ୍ଣ ରୂପରେ ଜନ୍ମ ହେଲି, ବାମ କରରେ ତିନି ଆଙ୍ଗୁଠି ଟେକିକରି ସେଇ ଗୋବର୍ଦ୍ଧନ ଟେକିକରି ଇନ୍ଦ୍ର ସହିତ ବିବାଦ ହେବା ସମୟରେ ଗୋପପୁରକୁ ରକ୍ଷା କଲେ। ତ ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଭଟକି। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଭଟକି। ନବ ହେବ ଗିରି ଗୋବର୍ଦ୍ଧନ ସଜନୀ ଗୋ ପରଶ ବଳ। ବାମ କରେ ଟେକିଥିବେ କୃଷ୍ଣ ସଜନୀ ଗୋ ପରଶ ବଳ। मोर किसको ना छोड़ेगी। ସତ୍ୟ। अरे मोर किसको ना छोड़ेगी, राजा हो या रानी। ଏ ହଁ, ହଁ। ତ୍ରେତୟା ଯୁଗର ଖଣ୍ଡିକ ପର୍ବତ। ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ ହେଲା। ବାପା, ଗୋଟେ ପ୍ରଶ୍ନ ପଚରାଲେ, ତୁମେ ତ ନଳନୀଳକୁ କିଏ ବରଦାନ ଦେଇଦେଲା, ଏଇ ପଥରଟା ଉଫୁଲିଲା ବଲେ? ହଁ। ସେ ଋଷିଙ୍କର ନାଁ କହ। ନାଁ କହ। ସେ ଋଷିଙ୍କର ନାଁ ହେଲା ଦୁର୍ବାସା। ଦୁର୍ବାସା ଋଷି ବରଦାନ ଦେଇଥିଲେ କି ହେ ନଳନୀଳ, ଆଜିଠାରୁ ଯେକୌଣସି ଦ୍ରବ୍ୟ, ପଥର ବୋଲି ମାନେନି, ଯେକୌଣସି ଦ୍ରବ୍ୟଟା ଯଦି ପାଣିରେ ପକାବ, ସେ ଦ୍ରବ୍ୟଟା ନାଇଁ ବୁଡ଼େ ନାହିଁ, ଖାଲି ଉଫୁଲିବା। ତ ଏଇଟା ଦୁର୍ବାସା ଋଷି ଦେଲେ? ଦୁର୍ବାସା ଋଷି ଅଭିଶାପ ନେଇ ସେଟା ବରଦାନ ଦେଇଥିଲେ। ବରଦାନ ଦେଇଥିଲେ ଦୁର୍ବାସା। ଛୋଟ ଛୁଆକେ କାଁ ବୋଲିକରି ଅଭିଶାପ ଦେବେ? ତ ସେଇ ତ୍ରେତୟା ଯୁଗର ଏ ଖଣ୍ଡିକ ପର୍ବତ ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ ଉପରେ ଜନ୍ମ ହେଲା। ଆଚ୍ଛା। ଆଉ ଇନ୍ଦ୍ର ସହିତ ବିବାଦ ସମୟରେ ମୁଁ ସେଇ ଗିରି ଗୋବର୍ଦ୍ଧନ ଟେକିଥିଲି ଗୋ ମା। ଓହୋ। ତ ବାବୁ। ହଁ, ହଁ। ଗୀତ ଗାଇଦେଲେ। ଦଣ୍ଡକେ ଗନ୍ଧର୍ବ କଲା କୁହାଯାଏ। ଦଣ୍ଡରେ ହରିବଂଶ, ଭାଗବତ, ଓଡ଼ିଶୀ, ଛାନ୍ଦ, ଚମ୍ପୁ, ତ୍ରିପୁଟା, ଝୁମ୍ପା, ସାବେରୀ, ସମ୍ବଲପୁରୀ, ହିନ୍ଦୀ, ଛତିଶଗଡ଼ି, ମାଇଲାଗଡ଼ ସବୁ ଦଣ୍ଡ ରସ ଅଛି। ହଁ, ହଁ। ଆଉ ଦଣ୍ଡକେ କହେସନ୍ ଛଡ଼ ରସ। ଛଡ଼ ରସ। ଆଉ ପାଲାକେ କହେସନ୍ ନବରସ। ନବରସ। ତ ତମେ ଯଦି ଏତେ କଥା ଶିଖିଛ, ହଁ, ହଁ। ବଏଲେ କେନ୍ ପୁରାଣ ଥି ପ୍ରମାଣ ଅଛି, ଆମେ ବିଶ୍ୱାସ କେନ୍ତା କରବା? ତମକୁ ପୁରାଣ ପ୍ରମାଣ ବି ଦରକାର? ହଁ, ହଁ। ଆଗୋ ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ନା, ନା, ନା। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ପୃଷ୍ଠା କେତେ ଜାଣିଛ ତମେ? କେତେ ପୃଷ୍ଠା? ପୃଷ୍ଠା 454 ଦର୍ଶନ। ରସାନନ୍ଦ କରିଛି ରଚନ ସଜନୀ ଦର୍ଶନ। ए, हम काले हैं तो क्या हुआ, दिल वाले हैं हम तेरे, तेरे, तेरे। हम तेरे, तेरे, तेरे चाहने वाले हैं। हम काले हैं तो क्या हुआ, दिल वाले हैं। ଝୁଲ ନା ଦୋଳିରେ ମତେ ଝୁଲା। ଠିକ୍ ହେ। ବାବୁ ଗୋ ଶ୍ୟାମ, ଦେଖ, ବୁଆ କି ମା? ଏ ପିଲା। ସଖା ହୋ। ପିଲାକେ ଗୁଟେ କଥା ପଚର, ତମେ ଆମର ମାଇ ଘରକେ ପ୍ରଶ୍ନ ଉତ୍ତର ସଠିକ ହେଲା ବୋଲି ପଚର। ଠିକ ନାଇଁ ହେଲା ବୋଲି କହିଦିଅ। ସଠିକ ବଚନ ଯେ ଠିକ ନାଇଁ ହେଲା। ଠିକ ନାଇଁ ପାରଲା କେନ? ଠିକ ନାଇଁ ହେଲା। ଆର ଦୁସରା କାଁ ଯିବେ ଏବେ? ତମକେ ଅବିଶ୍ୱାସ ଲାଗୁଛି? ନାଇଁ, ନାଇଁ, ବିଶ୍ୱାସ। ଶ୍ରୀରାମ ମାନସ ପୁରାଣ କେ ଦେଖବ, 454 ପୃଷ୍ଠାରେ ପ୍ରମାଣ ଅଛି। ମୋର କହବାର କଥା ଶୁଣ। ତମେ ଇହାଦେ ତମର ଘରକେ ଯାଇପାର। ମାଇ ଗୋ, ଦିଆ କେ ଦିଆ, ଅଦିଆ କେ କହେସନ୍। ମାଇ ଗୋ, ତମକୁ ଗୁଟେ କଥା ପଚରାମି ଗୋ ମୋର ଧନ। ମୋର ସୁନା, ମୋର ସୁନ୍ଦରୀ ମାଇ ଗୋ। ଗେଲେଇ ହଉଛନ୍ ବାରେ ଖୁଲି ଦେବେ କେଁ? ଆଗୋ ଗଜ ଗମନି। ତମେ ପଚରାବ? ହଁ। ମୁଇଁ ଫେର୍ ପଚରାମି। ବୋଇଲେ ବାବୁ ପଚରାବେ, ତମକେ ମୁଇଁ ତମ ନନୀକେ ପଚରାମି। କହବା ତ କହବା, ନେଲେ ଏକ କରି ହେବା, ଢୋଲ ଲଗମି ଆର୍ ଗାଁନେ ବୁଲାମି। ପହଲା ତମେ ପଚରା ସଖା। କାଣା ପଚରାବ ତୁମି? ମୁଇଁ ଫେର୍ କଥାକେ ପଚରାମି। ହଁ, ପହଲା ତମେ ପଚରା। ଇଂଲିଶ, ଓଡ଼ିଆ, ତେଲୁଗୁ, ମରାଠୀ କେନ୍ଥି ପଚରାମି? ଉଚ୍ଚ ହେବା ପାଇଁ କର ଯେବେ ଆଶା, ଉଚ୍ଚ କର ଆଗେ ନିଜ ମାତୃଭାଷା। ଆମର ମାତୃଭାଷାରେ ଆଗେ କହ ତ, ତାପରେ ଇଂଲିଶ। ସୁଭଦ୍ରା ଯୋଜନା କେତେ ଟଙ୍କା ପାଇଲୁ? ସୁଭଦ୍ରା ଯୋଜନା କଥା ପଚାରୁଛ? ମାଇ ଗୋ, ଗଜ ଗମନି ମୋର ଗେଲେଇ ରାନୀ, ନାଇଁ ଚିହ୍ନି ବୋଲି କହ ସତ। ଗଜ ଗମନି ମୋର ଗେଲେଇ ଧନ, ନାଇଁ ଚିହ୍ନି ବୋଲି କହ ସତ, ନାଇଁ ଜାନି ବୋଲି କହ ସତ। ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୋର ଭଞ୍ଜା ତ। ତୁମେ ମୋର ରାନୀ ହେବ ଗୋ, ମୁଇଁ ହେମି ତୋର ରାଜା ତ। ମତେ ଯେତେବେଲେ ଜର ହେଉଥିଲା, ତୁମେ ଗଲ ପ୍ରାଣ ଆଣିରେ, ତୁମେ ଗଲ ପ୍ରାଣ ଆଣିରେ, ଦେଖୁଥିଲେ? ଏ ମା ହେ, ବୋଲି ନା ଆମକେ ବସିଥିଲି, ତମକେ ଖାଇ ନାଇଁ ଦେଖିଲେ ଆମର ଖାଇବା। ଯେ ମୁଇଁ କେନ୍ତା କରି ଚାଲି ଚାଲି ଯାଉଥିଲି ଗୋପପୁରେ, ମତେ ଟିକେ ବତା। କେନ୍ତା କରି ଚାଲି ଯାଉଥିଲି? ହଁ, ହଁ, ହଁ। ଚାଲି ଦେଖ ଟିକେ। ତମେ ଚାଲି ଦେଖ। ଆଗୋ ମତେ ଯେତେବେଳେ ଜର ହଉଥିଲା, ତୁମେ ଗଲା ଆଣିବ, ତୁମେ ଗଲା ଆଣିବେ, ତୁମେ ଗଲା ଆଣିବେ। ହେ କମଳ ଦେବୀ ଖାକେ ବରିଆକେ ହୁଡ଼ୁ ହୁଡ଼ୁ। ଧନ ଗୋ, ତୁମର ସତୀ ପଣ ସତେ ରକ୍ଷା ହେଲା କି କଥା ଟିକେ କହବ ତ। ତମେ ସତୀ କି ଅସତୀ କି କଥା ଟିକେ କହବ ତ। ତୁମେ ମୋର ମାଇଁ ହେବ ଗୋ, ମୁଇଁ ହେମି ତମ ଭଞ୍ଜା ତ। ତୁମେ ମୋର ରାଣୀ ହେବ ଗୋ, ମୁଇଁ ହେମି ତମ ରାଜା ତ। राड तो चोस्ताना इकडे गेलतो येरो। ସବୁ ଜାନିଛନ୍ ନା? କୋରାପୁଟିଆ ନିଶେ କନ୍ଧ ଭାଷା। ସେ ଭାଷା ନା ଗୋଟେ ମୁଇଁ ଗୀତ କହୁଛେଁ। ଏ ଝିକ୍ରି ଝିକ୍ରି ଠାକୁରିଆ ମନକେ ମୁକୁଲି। ବଢ଼ିଆ ଗୀତ ଗାଇଛେ। ଇଟା ସର୍ବେଶ୍ୱର ଭୋଇ ଦାଦା ଗାଇଛେ। ମନକେ ମୁକୁଲି। ବୋଇଲେ ଆମକୁ ଫୋନ କରିଥିଲେ, ତାଙ୍କର ଗାଁକେ ଆମେ ଯିମା, ତାଙ୍କର ଘରକେ ପ୍ରୋଗ୍ରାମ କରି। ତ ସେମାନେ ଯେତେବେଳେ ଛୁଆ ଥିଲେ, ଆଗର ପୂର୍ବ ଲୋକ ସମସ୍ତେ ଗରିବ ଦୁଃଖୀ ଥିଲେ, ଇହାଦେ ସମସ୍ତେ ପାଖେ ପଇସା ହେଲା। ତ ସେମାନେ ତାଙ୍କର ଭାଷାରେ, ଶୁଦ୍ଧ ଭାଷାରେ, କନ୍ଧ ଭାଷାରେ ଲେଖିଛନ୍ ସେ ଗୀତଟା। ଯେନ୍ତା ରହୁଥିଲେ, ଯେନ୍ତା ଖାଉଥିଲେ, ଯେନ୍ତା ପିନ୍ଧୁଥିଲେ, ଯେନ୍ତା ଉଡୁଥିଲେ, ତାଙ୍କର ସବୁ ରିଅଲ ଷ୍ଟୋରିକେ ନେଇକରି ସେ ଗୀତଟା ବନେଇଛେ। ବାବୁ କହ। ହେନ୍ତା ନି ଗାବା ସଖା। ସେମାନେ ଗୁଟେ ସୁନାମଧନ୍ୟ କଳାକାର ସର୍ବେଶ୍ୱର ଭୋଇ କିପରି ଗାଇଛନ୍? ହଇ କି ରାଧା ମାଇ, ତୁମର ସତୀଟା କି ଅସତୀଟା ଆଜି ବୁଝିଦେବ ନା ନାଇଁ? ରାଧା ଯାହା ପାଇଁ ଅସତୀ ହେବେ, ରାଧା କୃଷ୍ଣଙ୍କ ପାଇଁ ହିଁ ସବୁବେଳେ କଥା ଶୁଣେ। ଆଉ ସେମାନେ ଯଦି ମତେ ଅସତୀ ବୋଲିକରି କହିବେ, ବୋଇଲେ ଗୋପପୁର ମତେ କାଣା? ବୋଇଲେ କାଣା କହୁଛନ୍ କି ବାବୁ, ଯଦି ରାଧା ଯଦି ସତୀ ହେ, ବୋଇଲେ ଚନ୍ଦ୍ରସେନା ତ ନପୁଂସକ। ପିଲା ଛୁଆ ଦେଇଛନ୍, କାହାର ବାବୁ ଦେଇଛନ୍? ସେ କଥା ସେମାନକେ ଡାଉଟ ଲାଗୁଛେ ଗୋ। ହଁ, ହଁ। ଆର୍ ଯଦି ପିଲା ଛୁଆ ଯଦି ରାଧା ନାଇଁ ପାଏବା, ହଏ ଗୋ। ବୋଇଲେ ଘଟ ବାନ୍ଧେ, ସେଟା ଗୋଟେ ଅସତୀ। ବୋଇଲେ ତମେ ସତୀ ହେ ବେଲେ, ଏ, ସତୀ ସ୍ତ୍ରୀ ପତିବ୍ରତା ନାଇଁ। ହି ରାଧା ଦୁଚରୁଣୀ ବନି। ଆଗୋ। ରାଧା ତୁ ଚାରୁଣୀ ବରି, କି ଗୋପେ ଉଡୁଛି ବାନା। ହି ନନ୍ଦର ବେଟା କାଳିଆ ସୁନା, ନାଇଁ ମାନୁଛେ ମନା। ହି ନନ୍ଦର ବେଟା କାଳିଆ ସୁନା, ନାଇଁ ମାନୁଛେ ମନା। ରାଧା ତୁ ଚାରୁଣୀ ନନ୍ଦର ବେଟା। ଦ୍ୱାପର ଯୁଗରେ ଗୋପପୁରେ ରାଧାକେ ଅନେକ କଥା କହିଥିଲେ। ରାଧା ତ ଚନ୍ଦ୍ରସେନା ସାଙ୍ଗେ ବାହା ହେଇଛନ୍। ଚନ୍ଦ୍ରସେନା ତ ଗୋଟେ ନପୁଂସକଟା। ରାଧା ପୁଅ ଝିଅ ଦୁଇଟା ପାଇଛେ। ରାଧା କାଣା ସତେ ସତୀ ସ୍ତ୍ରୀ? ରାଧା କାଣା ସତେ ସତୀ ସ୍ତ୍ରୀ ବୋଲିକରି ରାଧାକେ ଗୋପପୁରେ ଦୁଚାରୁଣୀ, କଲଙ୍କିନୀ, ବିଟପୀ ବୋଲିକରି ସମସ୍ତେ କହେ। ହଁ, ସତଟା। ଇ କଥା ଯେତେବେଳେ ଭଗବାନ ଶ୍ରୀକୃଷ୍ଣ ଜାଣିଲେ, ତ କୃଷ୍ଣ କାଣା ଭାବିଲେ? କୃଷ୍ଣ ନାମ 100 ଥର ଜପି ଯାହା, ଯାହା। ଆଉ ରାଧା ନାମ ଥରେ ଜପି ଦେଲେ ତାହା। ହଁ। ରାଧା ବୋଲିକରି ଯଦି ଆମର ରା ଅକ୍ଷରଟା, ଗୁଟେ ଅକ୍ଷର ଯଦି ଆମର ତୁଣ୍ଡରେ ଉଚ୍ଚାରଣ କର୍ମା, ହଁ, ହଁ। ବୋଇଲେ ଆମର ସାରା ଶରୀରର ଅଧା ପାପଟା ଖଣ୍ଡନ ହେଇଯିବା। ରାଧାଙ୍କର ଦୁଇଟା ଅକ୍ଷର ଏତେ ମହତ୍ତ୍ୱ ଅଛି। କିନ୍ତୁ ରାଧାକେ ଗୋପପୁରେ କେନ୍ତା ଦୁଚାରଣୀ କଲଙ୍କିନୀ ବୋଇଲେ, ରାଧା ପ୍ରକୃତେ ସତୀ ସ୍ତ୍ରୀ ବୋଲିକରି ପ୍ରମାଣ ଦେବେ ବୋଲିକରି ଭଗବାନ ଶ୍ରୀକୃଷ୍ଣ ଦିନେ ପରୀକ୍ଷା କଲେ। ପରୀକ୍ଷା କଲେ। କାଣା ହେଇଥିଲା ଜାଣିଛ? କିପରି ପରୀକ୍ଷା କଲେ? ଆଗୋ ଦିନେ କୃଷ୍ଣଙ୍କୁ ହେଲା ନବ ଜର। ହଁ, ହଁ। ଶ୍ୟାମ ନଗର ମୁରଲୀଧର। ଔଷଧି କଲେ ଛାଡ଼େ ନାହିଁ, ଯେଣୁ ମନ ଦରଦ ଅଟେ ସେଇ ମନେ ଅଟେ ସେଇ। ବାବୁ ଗୋ। ମାଇ ଗୋ। ଭଗବାନ ଶ୍ରୀକୃଷ୍ଣ ଏଟା ପରୀକ୍ଷା କରିଛନ୍। ହଁ, ହଁ। ଭଗବାନ ଶ୍ରୀକୃଷ୍ଣକେ ଦିନେ ନବଜର ହେଇଥିଲା। ନବଜର ହେଲା। ଇହାଦେ କଲିଯୁଗରେ ଜର ମୁଡ ହେଲେ ସମସ୍ତେ ହସ୍ପିଟାଲକେ ଦେଖବାର୍ ଲାଗି ନଉଛନ୍। ହଁ, ହଁ। ନାଇଁ, ନାଇଁ। ସେମାନେ ବୈଦମାନେ ଆସିକରି ଏନ୍ତା ଚିରି ମୁନି ଦେଇକରି ସମସ୍ତଙ୍କୁ ବଞ୍ଚଉଥିଲେ। ତ ଯଶୋଦା ଗୁଟେ ବୈଦ ବୁଢ଼ାକେ ଡକେଇ ପଠାଲେ। ଆଗୋ ବୈଦ ଆସିତେ ଧୀରେ ନାରୀ, ନାରୀ ଦେଖି କରି ତେରେ କହି, ତେରେ କହି। ବର ଆଉ ନବନୀତ ଉପାୟ କରେ ଗୋ ରହିବ। ବାବୁ ଗୋ। ମାଇ ଗୋ। ତ ଭଗବାନ ଶ୍ରୀକୃଷ୍ଣଙ୍କର ଜରକେ ଠିକ୍ କରବା ଲାଗି, ହଁ, ହଁ। ଗୁଟେ ବୈଦ ବୁଢ଼ା ଡାକିଥିଲେ। ହଁ। ତ ସେ ବୈଦ ଆସିକରି କୃଷ୍ଣଙ୍କର ନାଡ଼ୀ ଶିରା ପ୍ରଶିରା ଯେ ଦେଖିଲା ବେଲେ, କାଣା କହିଲେ ତ? ଯଶୋଦା, ଯେତେ ଔଷଧ କଷା କଲେ ଆଉ ତୋର ପିଲା ନାଇଁ ବଞ୍ଚେ ନା ରେ। ହଁ, ହଁ। ତୋର ପିଲା ମରିଯିବ ନା କହା। ନାଇଁ। ତ ଏଟା ଭଗବାନ ପରୀକ୍ଷା କରୁଛନ୍। ହଁ। ତ ବଇଦ ବୁଢ଼ାର କଥାକେ ଶୁଣିକରି ଯଶୋଦା ଆଶ୍ଚର୍ଯ୍ୟ ହେଲେ। ହଁ। କୃଷ୍ଣକେ ମୁଇଁ ଶୀତ ମାସର ଦିନର କଥା ସୋର କରିଦେଲେ ମତେ ଦେହ ଥରି ଉଠି। ହଏ ଗୋ। କୃଷ୍ଣ ଯଦି ଶୁଇଲା ସମୟରେ ସେ ଯଦି ଏକ କରିଦେବା, ହଁ। ସେ କଞ୍ଚା ଜାଗାକେ ମୁଇଁ ଶୀତ ମାସେ ଶୁଇକରି ମୁଇଁ ତାକେ ଶୁଖା ଜାଗାକେ ଶୁଏଇଥିଲି। ହଁ, ହଁ। କୃଷ୍ଣ ଯଦି ମୁଇଁ ନି ମରବାର ଆଗରୁ କୃଷ୍ଣ ମରିଯିବା, ହଏ। ମୋର୍ ଜୀବନଟା ରହେବା। ଦରକାର ପଡ଼ଲେ ମୋର୍ ଜୀବନ ପଛେ ଦେଇଦେବି। ହଁ। ହେଲେ ମୋର୍ କୃଷ୍ଣକେ ବଚେଇ ଦିଅ ବଇଦ ବୁଢ଼ା ବୋଲି ଯଶୋଦା ବିନତି କରିଛେ। ଦରକାର ପଡ଼ଲେ ମୋର୍ ଜୀବନ ପଛେ ଧର ନିଅ, ମାତ୍ର ମୋର୍ କୃଷ୍ଣକେ ବଚାଅ। ତ ବଇଦ ବୁଢ଼ା କାଁ କହିଲେ? କାଣା କହିଲେ? ଯଦି ଉପାୟ, ଗୁଟେ ଉପାୟ କରିପାର ବୋଇଲେ କୃଷ୍ଣ ବଚବା ବୋଇଲେ। ହଁ। ତ ସେ ଉପାୟଟା କାଣା? ଉପାୟ କାଣା? ଆଗୋ ସହେ ଛି, ହେଁ? ଉପାୟକେ ଶୁନିକରି ଖୁସି ଯେତିବେ। ହଁ, ତ କାଏଁ ଉପାୟ ବୋଲିକରି ଯଶୋଦା ପଚରାଲେ। ପଚରାଲେ। ଆଗୋ ସହେ ଛିଦ୍ର କୁମ୍ଭ କରିଥିବ। ସେ କୁମ୍ଭେ ଯେଉଁ ନୀର ସେହି ନୀର କୃଷ୍ଣ ଗାଧଇଲେ, ଜର ଛାଡ଼ିବ ବୈଦ କହିଲେ। ତ ବୈଦ ବୁଢ଼ା କାଁ କରିକରି ଉପାୟ କଲେ? ଗୁଟେ ମାଠିଆରେ 100ଟା କଣା ଥିବା। ହଁ, ହଁ। 100ଟା କଣା ଥିଲା ମାଠିଆରେ ଯିଏ ଯଦି ଯମୁନାନୁ ପାଣି ଆଣିକରି କୃଷ୍ଣଙ୍କୁ ଗୁଧାବା, ହଏ ଗୋ। ବୋଇଲେ କୃଷ୍ଣର ଜର ଛାଡ଼ବା। ହଁ। ଯେ ଯଶୋଦା ରାଗି ଯାଇଥିବେ। ଯଶୋଦା ଆଶ୍ଚର୍ଯ୍ୟ ହେଇଯିବେ ନା? ଏ ଓ ବୈଦ ବୁଢ଼ା, ତମ ମନ ବୁଝା ଗୁଣି ବୁଝା। ମୁଇଁ ବୈଦ ବୁଢ଼ାକେ ଗାଁ ଛୁଆ। ଏ ବୈଦ ବୁଢ଼ାକେ ଯଶୋଦା କହୁଛନ୍। ହଁ, ହଁ। ଗୁଟେ ମାଠିଆରେ ତ ଗୁଟେ କଣା ଥିଲେ ଯମୁନାନୁ ପାଣି ନାଇଁ ଆସେ। ନାଇଁ ଆସେ। ତ ବୈଦ ବୁଢ଼ା କାଁ କହିଲେ? କାଣା କହିଲେ? ଆଗୋ ଯେଉଁ ସ୍ତ୍ରୀ ସତୀ ହୋଇଥିବ, ସେ କୁମ୍ଭେ ନିଶ୍ଚୟ ନୀର ଆଣିବ। ସେହି ନୀର କୃଷ୍ଣ ଗାଧଇଲେ, ଜର ଛାଡ଼ିବ ବୈଦ କହିଲେ। ଏ ଢୁଲିଆ ପିଲା। ହଁ। ତ ବୈଦ ବୁଢ଼ା କହିଲେ, କାଣା? ଯଦି ଗୋପପୁରରେ ଯେ ପ୍ରକୃତି ସତୀ ସ୍ତ୍ରୀ ଅଛନ୍, ହଏ ଗୋ। ବୋଇଲେ ଗୁଟେ 100ଟା କଣା କାଣା, 200ଟା କଣା ଥିଲେ ବି ଯମୁନାନୁ ପାଣି ଆଣିବେ। ହଁ, ହଁ। ତ ଯଶୋଦା ଶୁନଲେ, ଶୁନଲେ ଆଉ ଉତ୍ତର ଦେଲେ, ଆମର୍ ଗୋପପୁରେ ସମସ୍ତେ ସତୀ ଅଛନ୍, ରାଧା ଗୁଟେ ଖାଲି ଅସତୀ। ରାଧାକେ ଛାଡ଼ିଦେଲେ ସମସ୍ତେ ସତୀ ସ୍ତ୍ରୀ ବୋଇଲେ, ଆଉ ସମସ୍ତଙ୍କୁ ଗୁଟେ ଗୁଟେ ମାଠିଆ ଦିଆଗଲା। ସେ ମାଠିଆରେ 100 100ଟା କଣା ଲାଗିଥିଲା। ତ କାହାର ମାଠିଆରେ ବି ପାଣି ନାଇଁ ଆସଲା। ନାଇଁ ଆସେ। ସମସ୍ତେ ଅସତୀ ବାହାରିଲେ। ଶେଷକେ ବାଧ୍ୟ ହେଇକରି ଯଶୋଦା। କେଁ ଅଛି ରେ? ତ ଯଶୋଦା ବାଧ୍ୟ ହେଇକରି ରାଧାଙ୍କର ପାସକେ ଗଲେ। ଆଉ ରାଧାଙ୍କୁ କହିଲେ, ହଁ, ହଁ। ଯେ ଇହାଦେ ତମର ପାଲି ଆସଲା। ତମକୁ ତ ମୁଇଁ ଅସତୀଟା ବୋଲିକରି ପ୍ରମାଣ କରିଥିଲି। ଯଦି ପ୍ରକୃତେ ତମେ ଯଦି ସତୀ ସ୍ତ୍ରୀ, ବୋଇଲେ କୃଷ୍ଣଙ୍କର ନବଜର ତମର ହାତରେ ଛାଡ଼ବା। ଆଉ ତମେ ଯମୁନାରୁ ଯଦି ପାଣି ଆନିକରି କୃଷ୍ଣକେ ଗୁଧାବ, କୃଷ୍ଣର ଜର ଯଦି ତମର ହସ୍ତରେ ଛାଡ଼ଲା, ବୋଇଲେ ଆମେ ଜାନମା ଯେ ତମେ ଗୁଟେ ସତୀ ସ୍ତ୍ରୀ ବୋଲି। ହଁ, ଯିବି ନା ଆଉ। ତାପରେ କେନ୍ତା କରି ଭାବରେ ଗଲ ଗୋ ମାନେ? କାଏଁ ଯେ? ରାଧା ଗୋଚାରୁଣୀ ବୋଲୁଥିଲା, ସବକେ କୁହାରେ ମୁଁ ଝନେ ଦୋଷିନୀ। ସବୁ ଲୋକ ଫେଲ୍ କଲେ, ମୋର କଥା। ନାଇଁ, ନାଇଁ, ସ୍ୱାମୀ ଭୀମ ଭୋଇ ଗୋଟେ କଥା କହିଛନ୍, ମୋ ଜୀବନ ପଛେ ନରକେ ପଡ଼ିଥାଉ, ହେଲେ ଜଗତ ଉଦ୍ଧାର ହେଉ। ଦିନେ କୃଷ୍ଣଙ୍କୁ ସେନ୍ତା ଜର ହେଇଥିଲା, ରୁକ୍ମଣୀ କୃଷ୍ଣକେ ବାହା ହେଇଥିଲେ, ତ ସମସ୍ତେ କହେଲେ ଯେ ରୁକ୍ମଣୀ ନାଁ କେଭେ ବି କୃଷ୍ଣ ସଙ୍ଗେ ନାଇଁ ଆସେ। ସମସ୍ତେ ରାଧା କୃଷ୍ଣ, ରାଧା କୃଷ୍ଣ। ସମସ୍ତେ କଲିଯୁଗେ ମଧ୍ୟ ରାଧା କୃଷ୍ଣ କୃଷ୍ଣ। କିଏ ବି ରୁକ୍ମଣୀ ଏବଂ କୃଷ୍ଣ ବୋଲିକି ନାଇଁ କହେ। ତ ରୁକ୍ମଣୀ ଇ କଥାକେ ଚିରିଗଲେ ଆଉ ଭଗବାନ ଶ୍ରୀକୃଷ୍ଣକେ ଦିନେ ପଚରିଛନ୍, ମୁଇଁ ତ ତମର ଧର୍ମ ପତ୍ନୀ ରୁକ୍ମଣୀ, ମୋର୍ ନାଁ ନି ଆସିଲେ ରାଧାଙ୍କର ନାଁ କେନ୍ତା ଆସେ? ତ ଭଗବାନ ଶ୍ରୀକୃଷ୍ଣ ରୁକ୍ମଣୀଙ୍କର ଗର୍ବକେ ଭାଙ୍ଗବା ଲାଗି କାଣା କଲେ? କୃଷ୍ଣକେ ସେନ୍ତା ଦିନେ ଜର ହେଇଥିଲା। ତ ଯିଏ ଯଦି ସ୍ତ୍ରୀ ଲୋକ ତାର୍ ପାଦର ଧୂଳି ଯଦି କୃଷ୍ଣଙ୍କର ମୁଣ୍ଡରେ ବୋଲି ଦେବା, ବେଲେ କୃଷ୍ଣର ଜର ଛାଡ଼ବା ଥିଲା। ତ ସମସ୍ତଙ୍କୁ ଗୋପପୁରେ ଦ୍ୱାରିକାରେ ଡାକିଥିଲେ। ତ ସମସ୍ତେ ମନା କରିଦେଲେ, ଆମର ଯଦି ପାଦ ଧୂଳି ଯଦି କୃଷ୍ଣଙ୍କର ମୁଣ୍ଡରେ ଆମେ ବୋଲି ଦେମା, ବେଲେ ଆମେ ନର୍କ କୁଣ୍ଡରେ ସ୍ଥାନ ପାଏମା। ରୁକ୍ମଣୀ ମଧ୍ୟ ମନା କରିଥିଲେ ତାଙ୍କର ପାଦ ଧୂଳି କୃଷ୍ଣଙ୍କୁ ମଖାବା ପାଇଁ। ତ ରାଧାକେ ଯେତେବେଳେ ଡାକାଗଲା, ରାଧା କିଛି କଥା ନାଇଁ ଭାବି ଆଗକେ ପଛକେ କିଛି ନାଇଁ ଭିତରେ ତାଙ୍କର ପାଦର ଧୂଳି ମୁଣ୍ଡରେ ବୋଲି ଦେଇଥିଲେ। ବୋଲିକରି କୃଷ୍ଣଙ୍କର ଜର ସେଦିନ ମଧ୍ୟ ଛାଡ଼ିଥିଲା। ତେଣୁ କରି କରି ରୁକ୍ମଣୀଙ୍କର ଗର୍ବକେ ଭାଙ୍ଗବା ଲାଗି ସେଦିନ ଠାରୁ ରାଧା ଏବଂ କୃଷ୍ଣ, ରାଧା ନାଁଟା ଆଗେ ହେଇଗଲା। ବୋଇଲେ ତମେ ଦ୍ୱାପର ଯୁଗ ତମେ ଜଣେ ଲୋକ ଡକ୍ଟର ଥିଲ ନା କେନ୍? ଯେତେବେଲେ ଜର ହେଲେ ତମେ ପଚାର। ହଁ, କୃଷ୍ଣ ଯଦି ଗରମ କ୍ଷୀର ପିଇବେ, ବେଲେ ମୋର୍ ତଣ୍ଟିରେ ଜାଲା ଆସବା। କୃଷ୍ଣ ଏବଂ ରାଧା ଭିନ୍ନ ଭିନ୍ନ ନୁହେଁ, ସେମାନେ ହଉଛନ୍ ଜୀବ ଏବଂ ପରମ। ମାଇ ଗୋ। ଯେତେବେଲେ ଯମୁନା, ମତେ ଯଶୋଦା ଗୁଟେ ମାଠିଆ ଦେଲେ, 100ଟା କଣା ଥିଲା। ଆଗୋ ମୁନି ଯେ ଧରି ନ କଳସ, ମୁଖ ହେଉଥାଏ ହସ ହସ, ହସ ହସ। ଆଗୋ ଯମୁନା କୂଳେ ପ୍ରବେଶ ହେଲେ, ଧର୍ମ ସାକ୍ଷୀ ରଖି କୁମ୍ଭ ଯେତେବେଲେ ଯମୁନା କୂଳକେ ମୁଇଁ ପ୍ରବେଶ କରିଛେଁ। ହଁ, ହଁ। ଆଉ ଭଗବାନ ଶ୍ରୀକୃଷ୍ଣକେ ମନେ ମନେ ସ୍ମରଣ। ମନେ ମନେ ସ୍ମରଣ। କୃଷ୍ଣ ମୋର୍ ସଙ୍ଗେ ରତି ସମ୍ପର୍କ ରଖିଥିଲେ ବୋଲିକରି ସମସ୍ତେ ଗୋପପୁରେ ମତେ ଦୁଚାରଣୀ କହେଲେ। ଦୁଚାରଣୀ। ଆଉ କୃଷ୍ଣଙ୍କର ଅରସରୁ ରାଧାକେ ଦୁଇଟା ଛୁଆ ମଧ୍ୟ ହେଇଥିଲା। ଏ ଛୁଆର କାରଣରୁ ସମସ୍ତେ ରାଧାକେ ଗୋପପୁରେ ଦୁଚାରଣୀ ବୋଲିକରି କହେଲେ। ତ ସେ ଛୁଆମାନେ ଆଜି କେନ ଅଛନ୍ ଜାନିଛ? ଏ ମା, ଏ ଆଶ୍ରମରେ ଅଛନ୍ କେଁ? ନାଇଁ, ନାଇଁ। କୃଷ୍ଣଙ୍କର ଦୁଇଟା ଛୁଆ ପ୍ରବୀଣ ଏବଂ ପ୍ରବଳ। ପ୍ରବୀଣ ଏବଂ ପ୍ରବଳ। ପୁରାଣରେ ପ୍ରମାଣ ହେଲା, ହରିବଂଶରେ ପ୍ରମାଣ ଅଛି ଯେ ମାରୀଚ ଏବଂ ମହେନ୍ଦ୍ର। ତ ଏନ୍ତା ଦୁଇଟା ପିଲା ଯେତେବେଳେ ଜନ୍ମ ହେଲେ, ହଁ। ଗୋପପୁରେ ସମସ୍ତେ ଦୁଚାରଣୀ କହେ ବୋଲିକି କୃଷ୍ଣ ଜନ୍ମ ହେଲା ମାତ୍ରକେ ତାଙ୍କର ଛୁଆକେ ମାରି ଦେଇଥିଲେ। ହଁ। ତ ସେଇ ଛୁଆମାନେ କାଣା ହେଇଥିଲେ? ଗୁଟେ ଛୁଆ ହେଇଥିଲା ଯେ ଶଙ୍ଖ ଏବଂ ଗୁଟେ ଛୁଆ ହେଇଥିଲା ଯେ ଚକ୍ର। ତ ସେଇ ଶଙ୍ଖ ଏବଂ ଚକ୍ର ମୋର ସତୀପଣକେ ରକ୍ଷା କରେ। ହଁ। ଆଗୋ ନୀର ଧରି ଆସେ ଧୀର ଧୀର, ଗୋଟାଏ କଣାରେ ସାରା ସାରା ମରିଗଲା, ସାରା ସାରା। ତ ଯମୁନାନୁ ଯେତେବେଲେ ପାଣି ଆନିକରି ମୁଇଁ ଘରକେ ଫେରୁଥିଲି। ବୋଲେ ତମେ ବି ସତୀଟା ଏ, ଗୁଟେ କଣା ବି ଜରୁଥିଲା ପରେ ସଖା। ସେ କଥା ତ ବୁଝେଇ ଦଉଛି। କାଇଁ ହେଲା ଯେ ଗୁଟେ କଣାରେ ପାଣି ଗଲୁଥିଲା? କାଇଁ ହେଲା ଯେ ଗଲୁଥିଲା? ନାଇଁ, ନାଇଁ, ନାଇଁ। ତ ଭଗବାନକେ ସ୍ମରଣା କଲି କୃଷ୍ଣଚନ୍ଦ୍ର, ହଁ, ହଁ। ଯେ କାୟ ମନ ବାକ୍ୟରେ ଯଦି ମୁଇଁ ସତୀ ସ୍ତ୍ରୀ ହେ, ଚନ୍ଦ୍ରସେନାକେ ପୂର୍ବ ଶାପ୍ୟ ବଳରେ ସିନା ମୁଇଁ ବାହା ହେଇଥିଲି। ଚନ୍ଦ୍ରସେନା ଏବଂ ରାଧା ହଉଛନ୍ ଭଗବାନ ଏବଂ ଭକ୍ତ। ଚନ୍ଦ୍ର କିଏ? ଚନ୍ଦ୍ରସେନାର ଅର୍ଥ ବୁଝିପାରୁଛ? ନାଇଁ। ଚନ୍ଦ୍ର ହଉଛନ୍ ସ୍ୱୟଂ ରାଧା। ହଁ। ଆଉ ସେନା ବୋଲେ ରାଜା ଘରକେ ଜଗି କରି ଯୁଦ୍ଧ କରବାର ଲୋକ ହଉଛନ୍ ସେନା। ରାଧାଙ୍କୁ ଜଗି କରି ରହିଥିଲେ ଚନ୍ଦ୍ରସେନା। ହଁ। ତାଙ୍କର ନାମ ହେଇଥିଲା ଚନ୍ଦ୍ରସେନା। ଗଗସ୍ଥକୁ ଯାଇକରି ଗାଈକେ ଦୁହି କରି ଆଣିକରି ରାଧାଙ୍କୁ ସେମାନେ ଅର୍ପଣ କରୁଥିଲେ, ସେବା କରୁଥିଲେ। ସେମାନେ ପୂର୍ବ ଜନ୍ମରେ ଭାବିଥିଲେ ହନୁମାନ ରୂପରେ ବୋଲିକରି ରାମଚନ୍ଦ୍ର ତାଙ୍କୁ ଆଶୀର୍ବାଦ କରିଥିଲେ ଯେ ଦ୍ୱାପର ଯୁଗେ ତମେ ଚନ୍ଦ୍ରସେନା ରୂପେ ଜନ୍ମ ହେବ, ଆଉ ସେ ଚନ୍ଦ୍ରସେନା ନପୁଂସକ ହେଇକରି ଜନ୍ମ ହେଲେ ତମର ଏବଂ ତାଙ୍କର କେବେ ବି ରତି ପ୍ରୀତି ନେଇ ହୁଏ, କିନ୍ତୁ ତମକୁ ରାନ୍ଧି ରାନ୍ଧି କରି ରାଧା ଦଉଥିବେ ଆଉ ତମେ ଖାଉଥିବ। ତ କୃଷ୍ଣ ସଙ୍ଗେ ମୋର ଯେତେବେଲେ ପିରତି ହେଇଥିଲା, ହଁ। କୃଷ୍ଣଙ୍କର ଅରସରୁ ରାଧାକେ ଦୁଇଟା ଛୁଆ ଜନ୍ମ ହେଇଥିଲା। ଦୁଇଟା ଛୁଆ। ମାଠିଆର ଗୁଟେ ଶଙ୍ଖ ହେଇଥିଲା, ଗୁଟେ ଚକ୍ର ହେଇଥିଲା। ଶଙ୍ଖ ଯେତେବେଲେ ବାଜୁଥାଏ, ସେ ଚକ୍ର ମାଠିଆର କଣାମାନକୁ ଛେକି ଛେକି, କିନ୍ଦ୍ରି କିନ୍ଦ୍ରି ଛେକୁଥିଲା। ହଁ, ବୋଲେ, ହଁ। ରାଧାଙ୍କର ମାଠିଆରେ 99ଟା କଣାରେ ପାଣି ନାଇଁ ଗଲୁଥାଏ। ହଁ, ହଁ। ଗୁଟେ ମାଠିଆର ଗୁଟେ କଣାରେ ପାଣି ଗଲୁଥିଲା। ହଁ। ତ ଯେତେବେଲେ ମୁଇଁ ଯମୁନାନୁ ପାଣି ଆନିକରି ଘରକେ ଫେରୁଥାଏ। ହଁ, ହଁ। ମୋର୍ ମା ବାଟେ ଦେଖିକରି ମତେ ଗୋଟେ କଥା କହେଲେ। କେନ୍ କଥା? ରାଧା, ତୋର୍ ମାଠିଆକେ ରଖିଦେ, ଆଉ ଇ ବାଛୁରୀକେ ଟିକେ ଧରି ଦେଇଛି, ମୁଇଁ ଗାଈକେ ଟିକେ ଦୁହିସି ବଏଲେ। ହଁ, ହଁ। ତ ଯେତେବେଲେ ସେ ବାଛୁରୀ ଛୁଆକେ ମୁଇଁ ଉନ୍ଧେଇ କରି ଧରିଛେଁ, ହଁ। ସେ ବାଛୁରୀଟା ମୋର୍ ଦେହରେ ପରିସ୍ରା କରିଦେଲା। ହଁ। ସେ ବାଛୁରୀ ଛୁଆର ଯୋନି ଦୋଷ ମୋର୍ ଉପରେ ଲାଗିଗଲା ବୋଲିକରି ମୋର୍ ମାଠିଆର ଗୁଟେ କଣାରେ ପାଣି ଗଳିଥିଲା। ଆଗୋ ନୀର ଆଣି ତୋତେ ଗୁଡ଼ାଇନି, ଜର ଛାଡ଼ି ଗଲା ତ ବନମାଳୀ ଗଲା ବନମାଳୀ। ହେଲି ସଖୀ, ବୁଝାଇ ଦେଲି ବାପ ଶ୍ରୀପତି ଗଲା ଶ୍ରୀପତି। ହଇ କି ବାପ ଧନ କଳାକାହ୍ନୁ। ହଇ କି ମୋ ସ୍ନେହର ଆଦର ରାଧା ମାଇ। ରାଧା ମାଇ ଗୋ, ମତେ ନାଇଁ ବୋଲାସନ। ତମେ ଛୁଆ ଅଛ। ତମେ ଛୁଆ। ରାଧା ମାଇ ଗୋ, ମତେ ନାଇଁ ବୋଲାସନ। ସାନ ବଡ଼ ଭଲ ସବୁ ସମାନ, ସବୁ ସମାନ। ରାଧା ମାଇ ଗୋ, ମତେ ନାଇଁ ବୋଲାସନ। ଆଗୋ ଛୋଟ ଯେ ଇନ୍ଦୁର କାଟଇ ପତ୍ର ପଶିଣ ଗିରି କାନନେ। ଆଗୋ ସାନ ସର୍ପ ରୋଗ ବିଷ ଜାଳା ନାହିଁ। ନାଇଁ, ନାଇଁ। ଛୋଟ ସର୍ପ ରୋଗ ବିଷ ଜାଳା ନାହିଁ। ସାନ ଅଛ ସାପ ଯେ ବିଷ ନାଇଁ ନା ବୋଲିଛ। ଇନ୍ଦୁର ବଏଲେ ଇନ୍ଦୁର। ଇନ୍ଦୁର ବୋଲେ ଗୋଟେ କୀଟ। କୀଟ ଗୁଟେ ଯାଇକରି ଘୋର ପର୍ବତର ପତ୍ର ମାନକେ କାଟିକି ପୁଣା କରି ଦଉଛେ। ଆଉ ଗୁଟେ ସାନ ସର୍ପର ବିଷ ନାଇଁ ନା ବୋଲୁଛ। ଆଗୋ ଛୋଟ ଯେ ଇନ୍ଦୁର କାଟଇ ପତର ପଶିଣ ଗିରି କାନନେ। ଆଗୋ ସାନ ସର୍ପ ରୋଗ କି ବିଷ ଜାଳା ନାହିଁ, ବିଷ ଜାଳା ନାହିଁ। ଏ ହସ୍ତୀକୁ ଦଂଶିଲେ ଯିବ ପରାଣ। ରାଧା ମାଇ ଗୋ, ମତେ ନାଇଁ ବୋଲ ସାନ। ମାଇ ଗୋ, ମତେ ସାନ ବଡ଼ ନାଇଁ ବଲବ। ହେ ଛୋଟ ବିଛୁ, କଣ୍ଟିଆ ବିଛୁ ବି ଯାହା ବି, ଆନିଆ ବିଛୁ ବି ତାହା ବି। ଆମର ବାପା ଗୋଟେ କଥା ଛାଡ଼ି ଦେଇଛ ବୋଇଲେ। ଛାଡ଼ି ବୋଇଲେ ଯେତେବେଲେ ରାଧା ଯମୁନାରେ ହଁ, ହଁ। ପାଣି ବୁଡ଼ଉଥିଲେ, ବୁଡ଼ଉଥିଲେ, କାହାକେ ସେମାନେ ସ୍ମରଣା କରିଥିଲେ? କାହାକେ ସ୍ମରଣା କରିଥିଲେ କହିଦିଅ ଆଜ୍ଞା। ଧର୍ମ ଦେବତାକେ ସ୍ମରଣା କରି କରି ରାଧା ପାଣି ବୁଡ଼େଇଥିଲେ ଏବଂ କୃଷ୍ଣଚନ୍ଦ୍ରକୁ ମଧ୍ୟ ସ୍ମରଣା କରିଥିଲେ। ଯେହେତୁ କୃଷ୍ଣଙ୍କର ପାଇଁ ରାଧା କଳଙ୍କିନୀ ହେଇଥିଲେ, ହଁ, ହଁ। କୃଷ୍ଣଙ୍କୁ ମୋର ମର୍ଯ୍ୟାଦା ରକ୍ଷା କର ବୋଲିକରି କୃଷ୍ଣଙ୍କୁ ମଧ୍ୟ ଧ୍ୟାନ କଲେ। ନନିଲା, ଆଗୋ ହେନ୍ତା ନାଇଁ କହନ। ଘରକେ ଫେରି ଯହନ। କାଏଁ ଖେଦୁଛ ମତେ? ମାନ୍ୟରେ ଭଣଜା କି ତୁମେ ନନ୍ଦରେ ନନ୍ଦନ। ହି ମୋର କଲା ବଦନ। ମାଇ ଗଡ୍। କାଲି, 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 କାଲି। ହେ ଫେରି ଯାଅ ବାବୁ, ତୁମେ ତୁମର ସଦନ। ହେନ୍ତା ନାଇଁ କହନ, ଘରକେ ଫେରି ଯହନ। ହେନ୍ତା ନାଇଁ କହନ, ଘରକେ ଫେରି ଯହନ। ନନ୍ଦରେ ଭଣଜା, ତୁମେ ନନ୍ଦରେ ନନ୍ଦନ। ଇଏ ମୋର କଲା ବଦନ, ଫେରି ଯାଅ ତୁମେ ତୁମ ସଦନ। ଇଏ ମୋର କଲା ବଦନ, ଫେରି ଯାଅ ବାବୁ, ତୁମେ ତୁମ ସଦନ। 1.5 ସାତ ପିରା ତୁମେ ଗୋ, ସେ କଥା ନାଇଁ କହନ। ତମେ ମାନେ ଜାନେ ମତେ ରଖୁ ନାଇଁ। ବାବୁ ଗୋ, ମାଇ ଗୋ। ତମର ବାପା ନନ୍ଦ ରାଜାକେ ମୁଇଁ ବୟୋଜ୍ୟେଷ୍ଠ ଦାଦା ବୋଲିକରି ମାନ୍ୟ କରସି। ଯେ ଶ୍ୱଶୁର ବଲସ। ଦାଦା ବୋଲିକରି ମାନ୍ୟ କରସି। ଦାଦା ବଲସ। ତମର ମାକେ ମୁଇଁ ଦେଢ଼ ସାସ ବୋଲିକରି ମାନ୍ୟ କରସି। ହଁ। ବୋଇଲେ ତମେ ମତେ ମାଇ କହେସ, ହଁ। ଆଉ ମୁଇଁ ତମକୁ ଭଞ୍ଜା କହେସି। ହଁ। ତମେ ଭଞ୍ଜା ଭଞ୍ଜା ହିସାବେ ଥିବ। ହଁ। କିନ୍ତୁ ଭାଇବାକୁ ଜୁହାର କରସି। ତମେ ଭଞ୍ଜା ବଲସ, ତମକେ ମାଇ ବଲସ, ମୁଇଁ ମନକେ ଭାଇ ବଲମି ବଲମି। ଆଗୋ ମୋର ଦେଢ଼ ସାସ ପିରା ତୁମେ ଗୋ, ଏତେ କଥା ନାଇଁ କହନ। ତମର ନାମ ଜାନେ ମତେ ତୁମେ ଜାନା। ଦାଦା କହନ, ସତ୍ୟ ତେରି କହନ, ମାନ୍ୟରେ ଭରସା, ହି ମୋର ବଦନ। ଆଗୋ ମାଉସୀ, ମୁଇଁ ତୁମର ମଉସା କହୁଁ, ତମେ ବି ହେଲେ ତ ଚିହ୍ନ। ମତେ ନାଇଁ ଜାନ? ମୋର୍ ଦିଲ୍ କେ କାଏଁ ଯେ କରୁଥିବନା। ମୋର୍ ଦିଲ୍ କେ କାଏଁ ଯେ କରୁଥିବନା ମାଉସୀ। ରାଧା ମୋର୍ ପହେଲା ସପନା, ରାଧା ମୋର୍ ପହେଲା ସପନା। ଏ ମୋର୍ ଦିଲ୍ କେ ତୁଇ କାଏଁ ଯେ କରୁଥିବନା। ନାଇଁ, ନାଇଁ, ମୁଇଁ ପରେ ତମର ପହେଲା ସପନା। ଆଉ କଦମ ଗଛ ତଲେ ମୁନେ ବସିକରି ଇ 16 ଶାସ୍ତ୍ର ଗପିକି ଏନ୍ତା। ଆଗୋ ଚୋର ବୋଲି ମତେ କାଏଁ ଯେ ଭାବୁଛ, କାଏଁ ଯେ ଭାବୁଛ, କାଏଁ ଯେ ଭାବୁଛ? ଥରେ ଚିହ୍ନି ଦେଖ, ମୁଇଁ ତ ନନ୍ଦର କାହ୍ନା। ତୁମେ ମୋର୍ ପହଲା ସପନା, ଦିଲ୍ କେ କାଏଁ ଯେ କରୁଥିବନା, ଦିଲ୍ କେ କାଏଁ ଯେ କରୁଥିବନା ମାଉସୀ। ରାଧା ମୋର୍ ପହଲା ସପନା, ରାଧା ମୋର୍ ପହଲା ସପନା। ମତେ ଚୋର ପିଲା ବୋଲୁଛନ୍। ଆଉ କାଣା ଅଛି? ଆଗୋ ଚନ୍ଦ୍ରସେନା ନାମ ତୁମେ ହେବ ମାଇ କୁଟିଲା ମୋର ମାଉସୀ। ମୋର ଶାଶୁର ନାମ ହେଲା ଜଟିଲା। ନାଇଁ ରେ ସଖା? ଆରେ ଗୁଡୁ କିଏ? ଗୁଡୁ? ହଁ। ଏ ଗୁଡୁ ଛାନ୍। ଚନ୍ଦ୍ରସେନାକେ ସେମାନେ ମାମୁଁ କହେସନ୍, ଆମ ନନୀକେ ମାଉସୀ କହେସନ୍, ମତେ ମାଉସୀ କହେସନ୍, ଆଉ ତାଙ୍କର ଚନ୍ଦ୍ରସେନାଙ୍କର ମା ହଉଛନ୍। ଆଗୋ ଚନ୍ଦ୍ରସେନା ମାମୁଁ ତୁମେ ହେବ ମାଇ କୁଟିଲା ମୋର ମାଉସୀ। ଆଗୋ ମୁଇଁ ଗୋପୀନାଥ ଦେଖ ନନ୍ଦ ସୁତ ହଏ ଗୋ ସୁଲ ବୟସୀ। ମଧୁର ମିଲନ କୁଞ୍ଚିତରାଂ ସକାଲ ପାଏସି ଗୋ, ଭିତରକେ ନିଅନ। ମଛା ପେଟେ ମାରି। ଆଗୋ ମଧୁର ମିଲନ ସମିଆ ଗଳାନ ଗୋ ଘୁଞ୍ଚି ତରନେ ସକାଳ ପାଇସି ଗୋ। ମତେ ଭଲ କରି ମାଇ ଦେଇଥ ଚୁମା। ତୁମେ ମୋର ପହଲା ସପନା, ଦିଲ କାଜେ କରୁ ଦିବାନା, ଦିଲ କାଜେ କରୁ ଦିବାନା ମାଉସୀ। ରାଧା ମୋର ଗୋ, ରାଧା ମୋର ଗୋ, ରାଧା ମୋର ଗୋ ପହଲା ସପନା। ଇଏ ତୋର ବଦନ ଲୁଗା ଚିରି ହେଲାନ। ଲୋକ କାଇଁ ପଡ଼ିବେ? ଏଟା ଗୀତ ଗାଉଛନ୍। ଏଟା ଗୀତ କହୁଛେ, ସେ ତ ଖଜି ହଉଛେ ନା ଗୋ, ତୋର ମନେ ବି ମନ ଅଛି ନା ଗୋ। ନେଇ ସିନା। ହଁ। ଇଏ ତୋର ବଦନ ଲୁଗା ତୋର ଚିରି ହେଲା। ହଇତି ରାଧା ମାଇ ଗୋ, ମୋର ଗେହ୍ଲେଇ ମାଇ। ଆମର ବନ୍ଧୁ ଜଣେ ସମ୍ମାନ ସହିତ ସମସ୍ତଙ୍କୁ 20 20 ଟଙ୍କା ପ୍ରଦାନ କରିଛନ୍ତି। ଆଉ ଗୋଟେ ଚିଠି ଲେଖିଛନ୍ ବା। ଚିଠି ଆସିଛି ଆମର ଘର ମକର। ଆଦ୍ୟ ରଜନୀରେ ରଙ୍ଗ ମଞ୍ଚସ୍ଥ ହେଉଥିବା ଦଣ୍ଡ ନୃତ୍ୟର ହଁ, ହଁ। ଶେଷ ପ୍ରହରରେ ଶ୍ରୀଯୁକ୍ତ ବିକାଶର ଝିଅ ଗ୍ରହରିଷ୍ଟ ନିମନ୍ତେ ମା ବେଞ୍ଜାଣୀ ଦଣ୍ଡନୃତ୍ୟ ଅନୁକୂଲ୍ୟରେ ଝିଅଟିର ଆଶୀର୍ବାଦ ପୂର୍ବକ କିଛି ବିଷୟବସ୍ତୁ ଆଶୀର୍ବାଦ କିମ୍ବା ଉପରେ କଳାକାରମାନଙ୍କୁ ଅନୁରୋଧ, ଆଶୀର୍ବାଦ କିମ୍ବା ତଥ୍ୟ ଉପରେ ଆଲୋଚନା କରି, ହଁ, ପୌରାଣିକ ଉପରେ ଆଲୋଚନା କରି ଆମ୍ଭମାନଙ୍କୁ ଆଗ୍ରହ କରିବେ। ବୋଇଲେ ଆଜି ଇ ପ୍ରୋଗ୍ରାମଟା କାଣା ଜାଣିଛ? ଏଟା ହଉଛି ଗୃହ ପ୍ରତିଷ୍ଠା ହେଇଥିବା, ଗୃହ ରିଷ୍ଟ ଲେଖିଛନ୍ କିମ୍ବା ଯାହା ବି ହଉ, ସେ କର୍ତ୍ତା ମହାଶୟ, କାଣା ପ୍ରୋଗ୍ରାମ ହେ? ଯେନ୍ ଛୁଆକେ ଆଜି ଚୂଡ଼ାକରଣ କରାଗଲା, ସେ ଛୁଆକେ ବିଶେଷ ଅନୁରୋଧ ଯେ ଆମର ମଞ୍ଚ ଲଗେ ଆସ, ରାଧା କୃଷ୍ଣ ମା ବେଞ୍ଜାରେ ସର୍ବ ଦେବାଦେବୀ ତାଙ୍କୁ ଆଶୀର୍ବାଦ କରିବେ। ଆଉ ଦେଖା। ଅତି ଶୀଘ୍ର ସେ ନବଜାତ ଶିଶୁକୁ ପେଣ୍ଡାଲ ପାଖକୁ ଆଣନ୍ତୁ। ରାଧା କୃଷ୍ଣ ହସ୍ତରେ ଆଶୀର୍ବାଦ ପାଇ ଶିଶୁଟା ବଡ଼ ହେଲେ କୌଣସି ସାଙ୍ଗିତିକ ଶିଶୁ କର। ଶୁଣି ରାଧିକା।